ଜୟ ଜଗନ୍ନାଥ। ଜୟ ମା ସମଲେଇ। ଜୟ ବୁଢ଼ା ରଇଆ। ଆଜି ପବିତ୍ର ଗାଁ ମା ଆସିପୁର ବରଗଡ଼ ପଦମପୁର, ପାଇକମାଲ ପଦମପୁର ପାଖେ ଆମର ଆଉ ବାବା ବିଶ୍ୱକର୍ମା ପୂଜା ଉପଲକ୍ଷେ ସମସ୍ତ କର୍ମକର୍ତ୍ତାମାନେ ଆମକୁ ଡାକିଥିଲେ। ଆଉ ସକାଳ ପାଖ ପ୍ରୋଗ୍ରାମ ଏନ୍ଜୟ କରିଛନ୍ତି, ବହୁତ ବଢ଼ିଆ ହେଇଛି ଆଜି ପ୍ରୋଗ୍ରାମ। ଆଉ ଦାଦାମାନେ ଅଛନ୍ତି, ଆମର ଦଣ୍ଡ ବିଷୟରେ। ଆଜ୍ଞା, ଆପଣଙ୍କର ନାଁ କାଣା? ଆଜ୍ଞା। ଆଉ ଏଟା ଆମର ତ ଆପଣ ସକାଳ ତକ ଦଣ୍ଡ ଦେଖିଲେ କି? ଆପଣଙ୍କ ଗାଁ ତ ଭଲ, ଆପଣକେ ଆମର ଦଣ୍ଡ ସକାଳ ତକ ଦେଖିଲେ କେନ୍ତା ଲାଗଲା? ପୁରା ଏଇଟା ଏତ୍କି ବେଲ ତକ ତ ଠିଆ ହେଇଛୁଁ, ତାହେଲେ ଦେଖୁଛୁଁ। ଆଜ୍ଞା, ଆଜ୍ଞା, ଆଜ୍ଞା। ଦେଖବାର ଇଚ୍ଛା ଅଛି ଖାଲି। ଦଣ୍ଡ ନୃତ୍ୟ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ବହୁତ ଅପେକ୍ଷା କଲା ପରେ ଆପଣଙ୍କର ଗାଁକେ ଆମେ ଆଜି ଆସିଲୁ ପବିତ୍ର ବିଶ୍ୱକର୍ମା ପୂଜା ଉପଲକ୍ଷେ। ବହୁତ ଏତେ ହଜାର ହଜାର ଲୋକ ଥାଇକରି ବି ଏତେ ଶାନ୍ତି ଶୃଙ୍ଖଳା, କମିଟି ଯଦି ଷ୍ଟ୍ରଙ୍ଗ ଥିବେ, ଯେନ୍ ଗାଁର କମିଟି ବି ଶାନ୍ତି ଶୃଙ୍ଖଳାରେ ପ୍ରୋଗ୍ରାମ ହେସି। ଆଜି ବହୁତ ବଢ଼ିଆ ପ୍ରୋଗ୍ରାମ ହେଇଛେ, କମିଟି ବହୁତ ଷ୍ଟ୍ରଙ୍ଗ ଥିଲେ। ଆଉ ଆପଣମାନେ ତ ଜାଣିଛନ୍, ଆମର ସାରା ଇଣ୍ଡିଆକେ ଯେନ୍ ଜଗିକରି ରହସନ୍, ଜୟ ଯବାନ ଜୟ କିଷାନ, ତାଙ୍କର ବର୍ଦ୍ଦି ସଙ୍ଗେ ସମାନ ଏ ଡ୍ରେସଟା। ତ ଇ ବର୍ଦ୍ଦିକେ ଦେଖଲା ପରେ ଆମକୁ ପୁଲିସ ଲେଖେ ଲାଗୁଥିଲା। ତ ବହୁତ ଖୁସି ଲାଗଲା ଆଜି ଆପଣମାନଙ୍କର ଗାଁକେ ଆସିକରି ଏତେ ଶାନ୍ତି ଶୃଙ୍ଖଳା ସହିତ ସମସ୍ତେ ଆମକୁ ଏତେ ସମ୍ମାନ ଦେଇଥିବାରୁ ବିଶେଷ ବିଶେଷ ଧନ୍ୟବାଦ। ଆଉ ଆଜି ଆମେ ଯିମା କେନ୍ ଗାଁ? ବଡଡୁକଲା। ଆମର ବଡ଼ଗାଁ ପାଖେ ବଡଡୁକଲା, ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ସମସ୍ତେ ଯେନ୍ମାନେ ବି ବେଞ୍ଜାବନ ଦଣ୍ଡ ନାଟ୍ୟକେ ଦେଖସନ୍, ସମସ୍ତେ ଆସବେ। ବଡଡୁକଲାରେ ଆମର ପ୍ରୋଗ୍ରାମ ହେବା, ବହୁତ ଏନ୍ଜୟ କର୍ମା। ଫେର୍ ଥରେ ନମସ୍କାର, ଶୁଭ ବିଦାୟ। ଜୟ ମା ସମଲେଇ। ଜୟ ମା ସମଲେଇ। ଆର୍ ଲାଗୁଛେ ଡର, ଆର୍ ଗଲା ବେଲେ ମତେ ପିଲା ଗୋ ହେବା ଉଚୁର। ଏ ଶନି ରେ ମୋର। ଆରେ କେନ୍ତା କରି ଆମେ ଏକେଲା ଯିମୁ ମୋର୍ ପିଲା ଗୋ। ଛାଲି ଛାଲି ଗୋ। ଆରେ ନେଇ ଛାଡ଼ ଗୋ ଖଣେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଉଚୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଉଚୁର, ଏ ମାମୁଁ ଗୋ ମୋର। ଆଗୋ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆଗୋ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଏ ମୁସ୍କାନ ଫଲୋଅର୍ସ। ଆରେ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନ। ଇ ଗାଁର ପିଲେ ବଡ଼େ ଉତ୍ପତିଆ ଉଠେଇ ନେବେ ଗଇଲ। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ ଚାବୁହା। ସକାଲ ପାଉନ ପାଉନ ଚୁମି ନେବେ ମହୁ, କେହି ନାଇଁ ବସାହା। ଅନ୍ଧାର ରାତି ଦୁଲୁକେ ମୋର୍ ଛାତି। ଇ ଅନ୍ଧାର ରାତି ଦୁଲୁକେ ମୋର୍ ଛାତି, ଇ ମତେ ଲାଗୁଛେ ଗୋ ଡର ଡର। ଆମର ଲୁକେ ଭୁଇ ନାଁରେ ମା 20 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ କୁମାର। जी चाहता तो खुद को जला दूं, मौत को तेरे दिल में लगा लूं। ହେ ମୋର୍ ବାଉରି ରେ, ହେ ମୋର୍ ବାଉରି, ତୋର୍ ଲାଗି ମରି ଯିମି ଲୋ, ମରି ଯିମି ସୁନା, ମରି ଯିମି। ତୁଇ ମୋର୍ ପାଗଲି, ମୁଇଁ ତୋର୍ ପାଗଲା, ତୁଇ ପାଗଲି, ତୁଇ ମୋର୍ ବାଉରା, ମୁଇଁ ବାଉରି, ଇ ମୋର୍ ବାଉରି ରେ, ଇ ମୋର୍ ବାଉରି, ତୋର୍ ଲାଗି ମରି ଯିମି ଲୋ, ମରି ଯିମି ସୁନା, ମରି ଯିମି। ଆରେ କାଏଁ ହେଲା ଯେ ବସିଥିତି ମୁଇଁ ରେ ଆଶା ଜାଗର ଜାଲି। ଆରେ କାଏଁ ହେଲା ଯେ ବସିଥିତି ମୁଇଁ ରେ ଆଶା ଜାଗର ଜାଲି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି। ଆଖିର୍ ପାନି ମୋର୍ ଆଖି ଶୁଖି ଯାଉଛେ, ମନର୍ ଭାବନାଟା ସପନ ହେଇ ରହିଛେ। ଏ ମୁଇଁ ମରୁଛେଁ ରେ ଭାଲି ଭାଲି, ମନା ହେଲେ କରିଥିତୁ ତୁଇ ରେ। ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି।